ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା ଜଗବନ୍ଧୁ ମହାକୁଡ଼। ମୋର ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ ହେ, ମାନେ ୱେଲକମ୍ ହେ। ତ ମୋର ଭିଡିଓ ଦେଖବାର ଆଗରୁ ମୋର ୟୁଟ୍ୟୁବ୍ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍, ଯେ ଆପଣମାନକେ ମୋର ଭିଡିଓ ମାନେ ପହଞ୍ଚିବା। ଏଟା ମୋର ବ୍ଲଗ୍ସ ଭିଡିଓ, ଯେନ୍ଟା କି ମୁଇଁ ଆଦିତ୍ୟ ବିର୍ଲାରେ ଡ୍ୟୁଟି କରୁଛେଁ। ତ ଆଦିତ୍ୟ ବିର୍ଲାକେ ଯାଇଛେଁ, ଯେନ୍ଟା କି ଏଟା ଡ୍ୟୁଟି କରୁଛେଁ। ଦେଖ, ଏଟା ମୋର୍ ସାଙ୍ଗ ଦିନୁ, ଯେନ୍ଟା କି ମୁଲ୍ ମୁଲ୍ ହସି ଦଉଛେ ଭିଡିଓ କରୁଛେଁ ବେଲେ। ଭିଡିଓ ନାଇଁ କର ବୋଲସି, ମୋର୍ ସାଙ୍ଗଟେ, ସାଙ୍ଗେ ପଢୁଥିନୁ। ତ ତାକେ ବି କାମରେ ନେ ଢୁକେଇଛେଁ ଆଦିତ୍ୟ ବିର୍ଲାରେ, ଯେନ୍ଟା କି ଜୟ ଜଗନ୍ନାଥ କମ୍ପାନୀ ହେ। ତ ଏଟା ଆଗଲୁ ଥିଲା କମ୍ପାନୀ, ଏପି ଲଜିଷ୍ଟିକ୍ ଥିଲା, ତାର ବାଦ ଏଖନି ଜୟ ଜଗନ୍ନାଥ କମ୍ପାନୀ ହେଇଛେ। ଏଟା ହାଇଡ୍ରା ମାଲ୍ ଆନିକରି ଦେସି ଆମକୁ। ତ ମାଲ୍ ଦେଲେ ଆମେ ଏଟାକେ ନେସୁଁ, ତାର୍ ନା ଏଟା 8 ଘଣ୍ଟାକେ 400 ଟଙ୍କା। ତ ଇନେ A, B ଦୁହି ସିଫ୍ଟ କରି ପାରବ। ତମର୍ ମନ୍ ଲାଗଲେ ଗୁଟେ ସିଫ୍ଟ କରବ, 12 ଘଣ୍ଟା ବି କରି ପାର, ତମର୍ ମନ୍ ଯେନ୍ତା ଲାଗବା ହେନ୍ତା କରବ। ତ ଇନ କାମଟା ହଉଛେ ରେକ୍ ଆଏସି, ରେକ୍ ଅନଲୋଡିଂଟା 500 ଟଙ୍କା ମିଲସି, ଯେନ୍ଟା କି ମାଲଗାଡ଼ିରେ ଆଏସି ବସ୍ତା ମାନେ, ଯେନ୍ଟା କି ଅନଲୋଡ କରବାକେ 4-5 ଘଣ୍ଟାରେ ସରି ଯାଏସି, 500 ଟଙ୍କା ମିଲି ଯାଏସି, ଯେନ୍ଟା କି ହାଜରି ମାସକ PF କଟସି ଆଉ ପଇସା ମିଲସି। ତ ଏଇଟା ଆମେ ନେସୁଁ, ଏଟା ରିମୋଟ ହେ, ଯେନ୍ଟା କି ଚାରଟା ସୁଇଚ୍ ଅଛେ ମାତ୍ର, ଏଇଟା ଅପରେଟର ମାନେ ଚଲାସନ୍, ଯେନ୍ଟା କି ତମେ ବି ଶିଖିଯିବ, ଏନେ ଚଲାବ, ଶିଖବ, ଆରାମ ସେ ଚଲାବ, ଆଉ ଶିଖିଯିବ, ତମର କାର୍ଡ ବନିଯିବା, ଏଥିରେ ଚଲାବ। ପୁରା ସେଫ୍ଟିରେ କାମ ହେସି, ହେଲମେଟ, ଜୁତା ସବୁ ଲାଗ୍ସି, ମାସ୍କ ନେ, ଡଷ୍ଟ ଏରିଆ ଟିକେ ହେ। ଏଇଟା ବସ୍ତା କାଟବାର କାମ ହେ, ଜଣେ ହେଟା ଦୁଇ ଜଣ ଲାଗ୍ସି ନେ, ଯଦି ଜଣେ ଏଇଟା କାମ କରବ ଯଦି ବେଲେ OT ମିଲି ଯାଏସି 2 ଘଣ୍ଟା, 4 ଘଣ୍ଟା, 8 ଘଣ୍ଟାରେ 4 ଘଣ୍ଟା ମିଲସି ତାର ମାନେ OT। ତ ଏଇଟା ବସ୍ତା ଦେଖ ମାଲ ପଡୁଛେ, ଯେନ୍ଟା କି କିଛି ନାଇଁ, ମୁଇଁ ଖାଲି ରିମୋଟ ଚଲଉଛେଁ, ସୁଇଚରେ ହେନା ଆନୁଛେଁ ମାଲ, ସେନୁ ହାଇଡ୍ରା ଆନିକରି ମାଲ ଦେବା, ଏନେ ରହେବ ଇନୁ। ତାର ମାନେ ଇନେ ତାର ମାନେ ଯେନ୍ ମାଲଗାଡ଼ିରେ ମାଲ ଆଏସି, ମାଲଗାଡ଼ିରେ ଯେନ୍ ମାଲ ଆଏବା, ପହିଲାରୁ ମାଲଗାଡ଼ିରେ ମାଲ ଆଏବା, ଯେନ୍ଟା କି ଅନଲୋଡିଂ ହେସି, ଅନଲୋଡିଂ ଯେନ୍ ହେବା, ପହିଲାରୁ ଅନଲୋଡିଂ ହେଇଯିବା, ତାର ବାଦ ରହିଯିବା, ତାର ଆର ଦିନୁ କାମ ହେସି A, B shift. ରେକ୍ଟା କେତେବେଲେ ବି ଆସବା, ରାତି ବି 11-12 ବଜେ, ଦିନ ବେଲେ ଯେତେବେଲେ ଆଏସି, ଅନଲୋଡିଂ ହେଇଯାଏସି। ଅନଲୋଡିଂ ହେଲା ବାଦ ହେନୁ ଏଇଟା A, B shift ଚଲସି 3-4 ଦିନ, ତାର ମାନେ ସଲେ ଫେର୍ ରେକ୍ ଆଏବା, ହେନ୍ତା ଆସୁଥିସି, କାମ ହଉଥିସି। ଏଇଟା ହାଇଡ୍ରା ଯାଇକରି ହାଇଡ୍ରାରେ ରହେବ, ତୁମର ମନ ଲାଗବା ହାଇଡ୍ରାରେ ମାଲ ଫସେଇ ଦେବ ଆଉ ବସିଥିବ। 5 ମିନିଟ୍ ହାଇଡ୍ରା ଆସିକରି ଇନୁ ଦେବା, ଇନୁ ଯିବାର କି ତମେ ବସିଥିବ, ମୋବାଇଲ ଦେଖୁଥିବ ଆରାମସେ। ହାଇଡ୍ରା ଦେଖ ଆନିକରି ମାଲ ଦଉଛେ, ଇନୁ ମାଲ ଦେଇଦେବା ଏନ୍ତା ସବକୁ। ତାର ହାଇଡ୍ରା ମାଲ ଦେଲା ପରେ ଇନୁ ଆମେ ତାର ମାନେ ବସ୍ତା ମୁଇଁ ଉଠାମି ରିମୋଟରେ, ତାର ମାନେ ଏଟା ନେମି ଥୁଇମି, ମୋର୍ କାମ ଏତ୍କି ଏ। ଆଉ ସେନୁ ଏତ୍କି ଜଣେ ଏଟା ଖାଲି ବସ୍ତାକେ କାଟିଦେବା, କାଟି ସାରିଲା ପରେ ବସ୍ତାକେ ଆନଲେ ଫିକି ଦେସି। ଏତ୍କି କାମ ଇନୁ ଆଏ, ତାର ମାନେ ହାଇଡ୍ରାରେ ରହେବ, ନାହେଲେ ଏନେ ବସ୍ତା କାଟବ, ନାହେଲେ ଏନ୍ତା ରିମୋଟ ତାର ମାନେ ଧରିକି ଚଲାବ। ଏଇଟା ଦେଖ ରିମୋଟ ମାନେ ଯାକୁଛେ ମୁଇଁ, ମୋର୍ ସାଙ୍ଗ ବସ୍ତା କାଟୁଛେ, ଖାଲି ବସ୍ତାକେ କାଟି ଦେସି ଏନ୍ତା ଟିକେ। ବସ୍ତାକେ କାଟିଦେବା, ଫେର୍ ବସିଥିବା ତାପରେ ଆରାମସେ, ଫେର୍ ସଲେ ଏନ୍ତା ଥୁଇବା। ଏଟା ସ୍ପିଡ କରିଦେଇଛେ ମୁଇଁ ଭିଡିଓ, ଆରାମସେ ସୁସ୍ତା କେରେନ୍ ଚଲସି, ବହୁତ ସ୍ଲୋରେ ଚଲସି, ଆରାମସେ ଚଲଉଥିବ। ଇନେ ପୁରା ରେଷ୍ଟ ବି ନେଇ ପାରବ, ବସି ପାରବ, ସବୁ କର। ତ ଗାଇସ୍, ଏଟା ମୁଇଁ ଏ, ମୋର୍ ଭିଡିଓକେ ଦେଖ, ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କର, ମତେ ସପୋର୍ଟ କର। ରିମୋଟ ଚାରଟା ସୁଇଚ୍ ଅଛେ, ବତଉଛେ, ଏଟା ଚଲଉଛେ ଏନ୍ତା। ଓକେ, ଫାଇନ୍, thank you, ନମସ୍କାର। ଚାଲ ଆଗକେ ଦେଖମା ଭିଡିଓ କେନ୍ତା ଅଛେ। 3 ମିନିଟ୍ ରେକର୍ଡିଂ କଲି ନ, ଭଏସ ରେକର୍ଡିଂ, 5 ମିନିଟ୍ର ଭିଡିଓ ଅଛେ। ମାନେ ଭିଡିଓ ତ ଏତକା ଥିଲା, ବଟ୍ ଏଟା ମୁଇଁ ସ୍ପିଡ କରିଦେଇଛେଁ ବୋଲିକରି ଏନ୍ତା ହେଇଛେ, ନାହେଲେ ଏତକା ଭିଡିଓ ଥିଲା। ଏଟା ଦେଖ, ପୁରା ସ୍ଲୋ ମୋସନ୍ ସ୍ପିଡ ହେନ୍ତା କରି କରି କରିଛେଁ। ଆଉ 5 ମିନିଟ୍ ଟେ କହ ବୋଇଲେ କମ୍ ଟେ କଡ଼ା ଆଜ୍ଞା, 5 ମିନିଟ୍ ଟେ ଲଗାତାର କହୁଛେଁ ମୁଇଁ। ଏଟା କମ୍ପାନୀ ଭିତରେ ହିଁ କହୁଛେଁ ମୁଇଁ। ତାର ମାନେ ଏଟା ଡ୍ୟୁଟି ହେଇଛେ, ଡ୍ୟୁଟିରେ ଖାଇ ଛୁଟି ହେଇଛେ, ଖାଇ ଖୁଆ ସାଇଲି, ଏଟା ସାଇଡ୍ ଦି ଆସିକରି ଟିକେ ଭଏସ ରେକର୍ଡିଂ ଦଉଛେଁ। 4-5 ଦିନ ହେଲାନ ଭିଡିଓ ନାଇଁ ଛାଡ଼ି, ଇ ଭିଡିଓଟା ଛାଡ଼ବାର୍ ଜରୁରୀ ଏ, ହେଥିର୍ ଲାଗି ବୋଲି। ଭିଡିଓ ତ ଭରିଛେ, ଲେକିନ୍ ଏଡିଟ୍ କରି ଛାଡ଼ି ନାଇଁ ପାରବାର୍, ଟାଇମ୍ ନାଇଁ ମିଲବାର୍, କାମ ବୁତା ସବୁ ଦି ଟେନସନ୍ ପଡ଼ିଛେ। ତ ଏଇଟା ମାନେ ଦେଖ, ଆମର୍ ହାଇଡ୍ରା ମାନେ ଚଲୁଛେ, ଯେନ୍ଟା କି ଦୁଇ ସାଇଡ୍ରେ ଚଲସି, ସିଆଡ଼େ ତିନିଟା ଅଛେ ହପର, ଇଆଡ଼େ ତିନିଟା, ବାକି ଚାରଟା ହପର ଚଲସି। ମାନେ ଖରାପ ହେଇଯିବା ବୋଲି ଏକ୍ସଟ୍ରା ଅଛେ, କେତେବେଲେ ହପର ଖରାପ ହେଇଯିବା ବୋଲେ ଫେର୍ ତାର୍ ମାନେ ସଜା ହେସି, ବାକି ଅଲଗା ହପରରେ ଚଲା ହେସି, ହେନ୍ତା ତାର୍ ମାନେ କାମ ହଉଛେ। ଦେଖ ଏଇଟା। ଆଉ ମୋର୍ ଭିଡିଓ କେନ୍ତା ଲାଗଲା? ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍, ମତେ ସପୋର୍ଟ କରୁନ୍। ଭଲ୍ ଭଲ୍ ବ୍ଲଗ୍ ଭିଡିଓ ଆନମି, ଚେଷ୍ଟା କରମି, ଆପଣମାନକେ ଦେଖାମି। ଆଉ ଭିଡିଓକେ ସପୋର୍ଟ କରୁନ୍। ଆଉ କାଣା କହେବାର୍ କେ ଚାହୁଁଛେଁ? ଏତ୍କି ତ କହେବାର୍ କେ ଚାହୁଁଛେଁ। ଭିଡିଓ ସରି ଆଇଲାନ, ମତେ ସପୋର୍ଟ କରୁନ୍। ଓକେ, ଫାଇନ୍, thank you, ନମସ୍କାର, ଜୟ ମା ସମଲେଇ, ଜୟ କୋଶଲ, ବନ୍ଦେ ମାତରମ୍, ଭାରତ ମାତା କି ଜୟ, ଜୟ ଶ୍ରୀ ରାମ, ଜୟ ମା ସମଲେଇ, ଜୟ କୋଶଲ, ଭାରତ ମାତା କି ଜୟ, ବନ୍ଦେ ମାତରମ୍। ତ ଚାଲ, ଭିଡିଓ ସରିଗଲା, ଏତ୍କି ଥିଲା। 5 ମିନିଟ୍ର ଭିଡିଓ ଏ, ମାତ୍ର 4.5 ମିନିଟ୍ ହେଇଛେ, ଆଉ 20 ସେକେଣ୍ଡ ବାକି ଅଛେ। ଟେନସନ୍ ନାଇଁ ନିଅ, ଭିଡିଓ ସରିଗଲା, ଟିକେ ଦେଖିଦିଅ, ଏତ୍କି ଭିଡିଓ ଏ। ଆଉ ମତେ ସପୋର୍ଟ କର, ସବସ୍କ୍ରାଇବ୍ କରିଦିଅ। ଓକେ, ଫାଇନ୍, thank you, ନମସ୍କାର। ଫେର୍ ଥରେ କହୁଛେଁ, ଜୟ ମା ସମଲେଇ, ଜୟ କୋଶଲ। ଦେଖ, ଏଇଟା ହାଇଡ୍ରା ଯାଉଛେ, ଦେଖ, ଏନ୍ତା। ଆଉ ଏଇଟା ହାଇଡ୍ରା ମାନେ ଅଛେ, ମାଲ୍ ଆନିକରି ଦେଇଦେଲେ ଆମେ ବସ୍ତା କାଟିକରି ତାର୍ ମାନେ ଫିକୁଛୁଁ, ଏତ୍କି କାମ ଏଇଟା। ଯଦି କରବ, ଆଦିତ୍ୟ ବିର୍ଲା ଏଇଟା। ଓକେ, ଫାଇନ୍, thank you. ନମସ୍କାର।